ହାଏ, ହ୍ୟାଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଇଟା ଦେଖ, ଆମର୍ ଘର୍ ଇଟା। ଆପଣମାନଙ୍କୁ କହିଥିନି ନା, ମୁଇଁ ଆମର୍ ଗାଁ ଦେଖାମି, ଚାଲୁନ୍ ଗାଁ ଦେଖାମି। ଇଟା ସମିଆ ବିଛିଥା ଜାଲ, କାଲି ବୟସ କରବା କାଲ। କୁଆଁରୀ ପନ ତୋର୍ ଭାଙ୍ଗି ଗଲେ ଧନ, ଦେଖି ମୁଇଁ ହସୁଥିମି। ଇଟା ହେଲା ଆମର୍ ଗାଁ, ମୁଲସା ଆଡ଼ୁ ଯାଉଛେଁ ମୁଇଁ। ଦେଖେଇଦେମି, ଚାଲ। ଗାଁ ତ ଆଗାଡ଼େ ଅଛେ, ଇଟା ସେ ପାଏଲା ଘର୍ ମାନେ ଦେଖଉଛନ୍, ଦେପାଇ ରଖିଛନ୍, ଇଟା ସବ୍ ଏନେ ରହୁଛନ୍। ହାଏ, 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 ହାଏ। କାଣା ହେଟା? ହେତି? ଘିଚାଟା କି ସେ ରପାଟା? ଓ ରାଧା, କାଁ କରୁଛୁ? ଇଟା ଏତ୍କି ଗ୍ୟାପ୍ ପଡ଼ିଯାଏସି ଆମର୍ ଗାଁ। ଇନୁ ଇଆଡ଼େ ଥରେ ଗାଁ ଷ୍ଟାର୍ଟ ହେସି ଇଟା। ଏଟା ଯେନ୍ ସରକାର ଦେଇଥିଲା ଜମିନ୍ ମାନେ, ହେନ ରହୁଛନ୍। ଯାହାର ଜାଗା ବାଡ଼ି ନି ଥାଇ, ଆମର୍ ବି ନି ଥାଇ, ଆମେ ବି ରହୁଛୁଁ ହେନ। ଚାଲ ଆଗ୍କେ ଦେଖମା, ଆମର୍ ସ୍କୁଲ୍ ଇଟା ଆସି ବସ୍ଲାନ। ସ୍କୁଲ୍ ଆମର୍ ବନ୍ଦ ଅଛି, ଛୁଆମାନେ କମ୍ ଅଛନ୍ ବଏଲେ ଆର୍ ବନ୍ଦ କରିଦେଇଛନ୍ ଇଟା। ବହୁତ ଲଢ଼େନୁ, କିଛି ନି ହେଲା। କାଇଁ ବାହାରଲ ମାମୁ? କାଇଁ ବାହାରଲ? ଇଟା ଦେଖୁନ୍, ଆମର୍ ଗାଁର୍ ସ୍କୁଲ୍। ସ୍କୁଲ୍ ଏନ୍ତା ରହେସି କେଁ ଦେଖୁନ୍। ରହେସି କି ନି ରହେସି, ସେଟା ତ ଅଲଗା କଥା, ପଢୁଥିଲେ ଛୁଆମାନେ ଏନ୍ତା ରହେତା କେଁ। ଇଟା ସ୍କୁଲ୍ ବନ୍ଦ ହେଇଯାଇଛେ ବୋଲିକରି ଦେଖୁନ୍ କେନ୍ତା ଦିଶୁଛେ। ସ୍କୁଲ୍ କି ଜଙ୍ଗଲ୍ ଯେ ଜନା ନି ପଡ଼ବାର୍। ଦେଖୁନ୍। ଇଟା ଗୁଟେ ଆମର୍ ଦୁକାନ୍, ଆମର୍ ଗାଁର୍। तुम्हारे सिवा कुछ ना चाहत करेंगे कि जब तक जिएंगे मोहब्बत करेंगे। ଇଟା ଇନୁ ଆମର୍ ଗାଁ ଷ୍ଟାର୍ଟ ହେସି। ଇଠାନୁ ଦେଖୁନ୍, ଛୋଟ୍ ଗାଁ ଗୁଟେ, କେଡ଼େ ଗାଁ ଗୁଟେ ଯେ ଦେଖେଇଦେମି, ଚାଲୁନ୍ ଆପଣମାନଙ୍କୁ। ସୀମା ରେ, କାଁ କରୁଛୁ? ଦେଖୁନ୍ ଆଜ୍ଞା ମାନେ, ଆମର୍ ଗାଁ ଏଟା। ୱାନ୍ ସାଇଡ୍ ରହେସି ନ ଇନୁ ଇଆଡ଼େ, ଇଟା ୱାନ୍ ସାଇଡ୍ ଅଛେ ଅଧା ଦୂର୍, ତାପରେ ହେନୁ ଗାଁ, ଗାଁ ବାଗିର୍ ଲାଗ୍ସି। ଗାଁ ବେଲେ ପଡ଼ା ବାଗିର୍ ଗୁଟେ ବାଗିର୍ ଲାଗ୍ସି ଆରୁ ଗାଁ ଆର୍ ଗାଁ। ଆମର୍ ଗାଁରେ ବିଲେଇ ଗୁଟେ ବି ନିନ ବାଗିର୍ ଦିଶୁଛେ। କେହେ ନିନ, ବୁଡ଼ି ଏରିଆ ବାଗିର୍ ଲାଗୁଛେ ନା ପିଲେ? ଦେଖୁନ୍, ଇନୁ ଆମର୍ ଗାଁ ଷ୍ଟାର୍ଟ ହେ, ଲାଷ୍ଟ ବି ଦେଖି ପାରୁଥିବେ, କାର୍ ଗୁଟେ ଅଛି ତାର୍ ସାଇଡ୍। ଇଟା ଗୁଟେ ଆମର୍ ଗାଁ ଦୁକାନ୍।